ଏସ୍ କେଁ ହେଇଗଲା ଯେ ଆମେ ଜଙ୍ଗଲକେ ଗନୁ ଆର୍ ଅଙ୍ଗୁର ଫଲିଥିଲା ଯେ ଟୋପି ଟୋପି ଖେଲୁଁ। भेंचोद के रे, तारे पिछवाड़े में तो धोल लिकड़ जा। ତ hello guys, welcome to my mini vlog. ତ ହେଲା ଯେ 10 ବଜେ ଜଙ୍ଗଲକେ ଯିବାକେ ପଡଲା। ତ ଗାଇସ୍, ମୁଇଁ ରାସ୍ତାକେ ବାହାରି ଗଲି ଆର୍ ଚଲୋ ନା ଯାଉଛେ, ଚଲୋ ନେ। ଏଟାକେ ଦେଖୁଛ କେଁ କରୁଛ ଯେ। ନିକଲାଟେ ଜାନେ କେନବା ଯାଉଛେ ଯେ। ତ ଗାଇସ୍, ମୁଇଁ କେନ୍ତି ଯାଉଛେ ଜାନବା ଲାଗି ଶିଖୋ ଏବେ। ତ ଗାଇସ୍, ହମ୍ ଦୁକାନକେ ପହଞ୍ଚି ଗଲି ଆରୁ ପୁଡ଼ିଆ ପୁଡ଼ି ଘିନବି ବୋଲଛେଁ, କିଏ ନି ନା ଚୋରି ଚୁରା ନେବାକେ ପଡବା। ଇଥି ମୁଇଁ ମୋର୍ ଏରିଆକେ ନି ଆଏବ ବଲସି, ଜାନିଛୁ ତ? ଇଥି ଇଟା କେତେ ଟଙ୍କା ଖର୍ଚ୍ଚା ହେଇଛେ ମା ଯା। ତ ଗାଇସ୍, ମୁଇଁ ଜଙ୍ଗଲକେ ଭାଗି ଆସିକରି ଇସାନ୍ ଆମେ ଅଙ୍ଗୁର ତୋଲମୁ ବୋଲଛୁଁ, ଅଙ୍ଗୁର କେଁ କେଟା ମାନେ ଅଛେ ନାନୁ। नहीं, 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 सालुंखे, यहाँ कुछ तो गड़बड़ है, जरूर कुछ। ଅଙ୍ଗୁର ଗଛକେ ଯେନ୍ତା ଦେଖଲି ଯେ ପୁରା ଲଦବଦି ଯାଉଛେ ନା, ଏ ମା, ଏନ୍ତା ଲାଲ ଥିପି ଗଲା ନା ରେ, ମାଇ ଗଡ୍। କେବେ ନେ ଖାଇଥିବ ତମେ, ମା, ହେ ଆସ ବେ, ଖାଇବ ହେଲେ। ତ ଗାଇସ୍, ମୁଇଁ ଭେଲୁ ଅଣ୍ଡା ଦୁଇଟା ପେଲି ଆର୍ ମୋବାଇଲ ତ ଗାଇସ୍, ମୁଇଁ ଘରକେ ଆଇଲି ନା, ଆର୍ ଇସାନ୍ ଟିଭି ଦେଖି ଯିବି ବୋଲଛେଁ। ଖରା ଏନ୍ତା କରଛେ, ପୁରା ଗେଁଡ଼ ଫାଟବା ଲାଗି ବେଲ୍ ଅଛେ, ମାତର ବେଲ୍। ହମକେ ଗେଁଡ଼ ଫାଟୁଛେ ହେଲେ ଭିଡିଓ ଛାଡ଼ି ଦିଅନି ଦେଖ। ତ ଗାଇସ୍, ମୋର୍ ଭିଡିଓ ସରଲା ନା, ଭାଗ ନା ଭଉକା ମାନେ, ନେକ୍ସଟ ଭିଡିଓ ନା ଦେଖା ହେମା। Good bye. ఏమైందిరా? నేను చాయ్ తాగా. ఏమైందిరా? వద్దులే పోరా రే.